Hi guys, welcome to my YouTube channel. ଆପଣ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ କରୁଛେଁ। ମୁଇଁ ଆପଣମାନଙ୍କର ଲାଡ଼ଲା ପ୍ୟାରା ଦେବ୍। ତ ଚାଲୁନ୍, ଆଜି ମୁଇଁ ଆପଣମାନଙ୍କୁ ଦେଖାମି ରାୟପୁରର ଏୟାରପୋର୍ଟ, ମାନେ ସ୍ୱାମୀ ବିବେକାନନ୍ଦ ଏୟାରପୋର୍ଟ। ତ ଇଟା ହଉଛେ VIP road, ଇ ରୋଡ଼ରେ ଯିବାକେ ପଡ଼୍ସି। ଆଉ ଆଜି ଆପଣମାନଙ୍କୁ ଦୁସର କିଛି ଦେଖାବାର ଥିଲା, ହେଲେ କାଣା କରବେ, ସେନ ତ କହେଲେ କରୋନା ଚେକ୍ କରାହେବା ବୋଲିକରି। ତାପରେ ମୁଇଁ ତ ଡରଲି ଆଉ ନି କରି। ତ ମୁଇଁ ଯାଉଥିଲି କାଇଁ, ମାନେ ଚିଡ଼ିଆଖାନା ଯିବାର ଥିଲା ମତେ, ତ ସେନ ଯାଇଥିଲି, ଟିକେଟ୍ ନି ମିଲି। ସେ କହେଲେ କରୋନା ଟେଷ୍ଟ କର, ତାପରେ ହିଁ ଏଲାଉ ହେବା, ନହେଲେ ନି ବୋଲିକରି କହେଲେ ସେମାନେ। ତ ମୁଇଁ ମଜବୁର ହେଇକରି ପଲେଇ ଆଇଲି ଏୟାରପୋର୍ଟ ଆପଣମାନଙ୍କର ଲାଗି କିଛି ସେୟାର କରମି ବୋଲି। ତ ଇନୁ ଆଇଛେଁ, ପ୍ଲିଜ୍ ଆପଣମାନେ ଦେଖୁନ୍, ଏନ୍ତା ମୋର୍ ସାଙ୍ଗେ ବନିଥାଉନ୍, ଏୟାରପୋର୍ଟ କେନ୍ତା ଅଛି, ଏନ୍ଜୟ। ତ ଭିତରକୁ ତ ଏଲାଉ ନି କରନ୍ ନା ଆମକୁ, ତ ବାହାରୁ ହିଁ ଯାହା କିଛି ଦେଖବାର ଅଛି ସେଟା ଦେଖିପାରମା, ଆଉ ଆପଣମାନେ ବି ଯାହା କିଛି ଦେଖବାର ଅଛି ଦେଖିପାରବେ। ଆଉ ଭିତରକୁ ଏଲାଉ ନି କରନ୍ ଏଥିର୍ ଲାଗି କି ଆମର ତ କିଛି ଟିକେଟ୍ ଫିକେଟ୍ ବି ନେଇନ ନା। ଯଦି ଆପଣମାନେ ଚାହୁଁଛନ୍ କି ମୁଇଁ ଭିତରକେ ବି ଯାଇକରି ଭିଡ଼ିଓ ବନାଏ, ତ ଜଲ୍ଦି ଜଲ୍ଦି ମୋର୍ 1K କରିଦିଅ ହେଲା। ତାପରେ ମୁଇଁ ଫ୍ଲାଇଟ୍ରେ ଯିମି ଭୁବନେଶ୍ୱର, ସେ ବେଲେ ମୁଇଁ ଆଉ ଥରେ ଭିଡ଼ିଓ ବନାମି ଆପଣମାନଙ୍କର ଲାଗି। ଏନ୍ତା ଅଛି ଏୟାରପୋର୍ଟ। ସ୍ୱାମୀ ବିବେକାନନ୍ଦ ଏୟାରପୋର୍ଟ। ଇଚ୍ଛା ଥିଲା ଜଙ୍ଗଲ ସଫାରି ଦେଖାବାର୍ ଲାଗି, ହେଲେ କାଣା କରବ, କରୋନା ଟେଷ୍ଟ ବୋଲିକରି ସେ କହେଲେ ନା, ତ ସେଥିର୍ଲାଗି ମୁଇଁ କିଛି ଦେଖେଇ ନି ପାରି ଗାଇସ୍। ଆଉ ଭାବଲି କିଛି ଯଦି ଆଇଛେଁ ତ କିଛି ଭିଡ଼ିଓ ବନବାକେ ପଡ଼ବା ନା, ତ ଏନ୍ତା ମୁଇଁ ଏୟାରପୋର୍ଟକେ ଆଇଲି ଆପଣମାନଙ୍କର ଲାଗି ଭିଡ଼ିଓ ବନେଇ। ଆଉ ତ କିଛି କଥା ନାଇଁ, ଏ ଭିଡ଼ିଓକେ ଦେଖ, ଏନ୍ଜୟ କର, କେନ୍ତା ଅଛେ ସେ ସବୁ ଦେଖିପାରବେ ଆପଣମାନେ। ତ ଠିକ୍ ଅଛି, ମୁଇଁ ପଛ କ୍ୟାମେରାରେ ଦେଖୁଛେ ଆପଣମାନକେ, ହେଲା। कहाँ जा रहा है? अरे यार, फ्लाइट क्यों नहीं उड़ रहा है? झुमुक, कहाँ? इसमें फोटो लेगा क्या? ଏଟା ହଉଛେ ରାୟପୁର ଏୟାରପୋର୍ଟର ଗାଡ଼ି ପାର୍କିଂ ଏରିଆ ସବୁ। ଆଜିର୍ ଭିଡିଓ ଏତ୍କି ହିଁ ଥିଲା। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗିଛେ ଆପଣମାନଙ୍କୁ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେମାନେ ବି ନୂଆ ଅଛନ୍ ମୋ ଚ୍ୟାନେଲ୍ରେ, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଯେନ୍ଥି ଲାଗି କି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲୁଥିବା। ଆଉ ଫିର୍ ମିଲମା ଆଉ ଗୁଟେ ଭିଡିଓରେ। ଟାଟା, bye bye, love you all, thanks for watching.